ଜୁହାର, ବିଏନ୍ ନ୍ୟୁଜ୍‌ରେ ସ୍ୱାଗତ। ଯେନ୍ ମହିଳାକେ ଆପଣ ଦେଖୁଛନ୍, ତାଙ୍କର୍ ନାଁ ଅଛେ ଲଲିତା ବାଗ, ତାଙ୍କର୍ ଗାଁ ଅଛେ ତୁମ୍ ଗାଁ। ତାଙ୍କର୍ ସ୍ୱାମୀ କୀର୍ତ୍ତନ ବାଗ 10 ମାସ୍ ତଲେ ଦାଦନ ଖଟି ଯାଇଥିଲେ ତାମିଲନାଡୁକେ। ପ୍ରତି ମାସ୍ ଦରମା ପଠଉଥିଲେ ଆଉ ଫୋନ୍ ଭିଲ୍ କରୁଥିଲେ, କିନ୍ତୁ ଗତ ମାସର୍ 15 ତାରିଖନୁ ତାଙ୍କର୍ ଫୋନ୍ ନାଇଁ ଲାଗବାର୍ କି ତାପନେ ଭିଲ୍ କଲ୍ ନାଇଁ କରବାର୍, ମାନେ ସେ ନିଖୋଜ ଅଛନ୍। ଇଆଡ଼େ ତାଙ୍କର୍ ସ୍ତ୍ରୀ ଗୁଲଗୁଲା ହେଇକରି ବିଏନ୍ ନ୍ୟୁଜ୍‌କେ ସମ୍ପର୍କ କଲେ ଆଉ ତାଙ୍କର୍ ନିଖୋଜର ଖବର ଛାଡ଼ବାର୍ ଲାଗି କହଲେ। ଆପଣମାନକେ ଜନେଇ ଦେଉଛେଁ ଯେ ଆମର୍ ଇଆଡ଼ର୍ ବହୁ ଲୋକେ ତାମିଲନାଡୁରେ ଦାଦନ ଖଟୁଛନ୍। କୀର୍ତ୍ତନ ବାଗର ଯେନ୍ ସାଥୀମାନେ ଫୋନ୍ କରିଥିଲେ, ତାଙ୍କର୍‌ନୁ ଆମେ ଯୋଗାଯୋଗ କଲେ ସେମାନେ ଜନାଲେ ଯେ ତାଙ୍କର୍ ସାଙ୍ଗରେ ଭିଲ୍ କେତେ ଦିନ ହେଲା କୀର୍ତ୍ତନ ଫୋନ୍ ଫୁନା ନି କରବାର୍। ଆମର୍ ଅନୁରୋଧ ଯେ ଯେନ୍‌ମାନେ ଆମର୍ ଖବର ଦେଖବେ ଆଉ କୀର୍ତ୍ତନ ବାବଦ କିଛି ସୁରାଗ ପାଇବେ, ଇ ନମ୍ବରରେ ଯୋଗାଯୋଗ କରବେ, 7205907516। ଧନ୍ୟବାଦ, ଜୁହାର। ମୋର୍ ସ୍ୱାମୀ ତାମିଲନାଡୁ ତିରୁପୁର ଯାଇଛନ୍। ପଏସା କମାମି ବୋଲି ଯାଇଥିଲେ। ସବୁଦିନ ଫୋନ୍ କରନ୍, ଦିନକେ ତିନ୍ ଥର ଚାର୍ ଥର ଫୋନ୍ କରନ୍। ତାଙ୍କର୍ ପାଖେ ମୋବାଇଲ୍ ନାଇଁ ଥାଇ ଗଲେ ଫୋନ୍ କରନ୍। 9-10 ମାସ୍ ହେଲାନ ଗଲେନ। ସବୁଦିନ ଫୋନ୍ କରନ୍, ମାସ୍‌କେ ମାସ୍ ପଏସା ପଠାନ୍। 15 ତାରିଖନୁ କାଣା ହେଇଛେ, କେନ୍‌କେ ଯାଇଛନ୍, କେନ ଅଛନ୍ ଯେ ନାଇଁ ମିଲବାର୍। ପିଲାମାନେ ମତେ ଫୋନ୍ କଲେ, ନାଇଁନ କାହିଁ ଯାଇଛେ, କେନ୍‌କେ ଯାଇଛେ, କିଏ ଜାନେ କେନ୍‌କେ ଯାଇଛେ, ଶୂନ୍ ନାଇଁ ମିଲବାର୍। କେନ ଅଛେ? ଭାଇମାନେ ଟିକେ ଖୁଜ, ସାହାଯ୍ୟ କର, କେନ ଅଛନ୍ ଯ, ଖୁଜବ ଯ, ଆର୍ ମତେ ଫୋନ୍ କର ବଲି। ପତା ନାଇଁ ପାଇବାର୍ ବୋ, କେନ ଅଛନ୍ ଯେ ନାଇଁ ପାଇବାର୍ ବୋଲୁଛନ୍, କହୁଛନ୍। କେନ ଅଛନ୍ ଯେ ନାଇଁ ଜାନି ପାରୁଛନ୍। କେନ ଅଛନ୍ ମତେ ସାହାଯ୍ୟ କର ବୋଲୁଛନ୍। କେନ ଅଛନ୍ ଯ, ପତା ଖୁଜ ମତେ ନିଅ ବୋଲୁଛନ୍ ଭାଇମାନେ। କେନ୍‌କେ ଯାଇଛନ୍ ଯେ ନାଇଁ ମିଲୁଛେ। ମୁଇଁ କେନ୍ତା ଖୁଜ୍ମି, କେନ୍ତା ରହେମି, କେନ୍ତା ବୁଦ୍ଧି କରିକି ଚଲ୍ମି, କେନ ଅଛନ୍, କାଁ ଥିବେ, କାଁ କରୁଥିବେ, କାଣା ଖାଉଥିବେ, ସବୁବେଲେ ମୋର୍ ଚିନ୍ତା ଅଛେ। ମୁଇଁ କେନ ଅଛନ୍ ଯେ ମତେ ଟିକେ ଭାଇମାନେ ସାହାଯ୍ୟ କରିନିଅ।